ହେ ଗାଇସ୍, ଇଟା ମୁଇଁ ଯାଉଛେଁ ଖେତ୍କେ କାମ୍ କରି, କେଁ ଯେ କି ଆଜି ମୁଇଁ ଧାନ୍ ଭାରା ବାନ୍ଧବାର୍ ଅଛେ, ତ ମୁଇଁ ଖେତ୍କେ କାମ୍ କରି ଯାଉଛେଁ। ଆଜିର୍ ହଉଛେ ରବିବାର୍, ସେଥିର ଲାଗି ଆଜିର୍ ଆମର୍ ଗାଁନ ବଜାର୍ ବସିଛେ। ଇଟା ଖେତ୍କେ ଆସିଗଲି ନ, ଇହାଦେ ଖେତେ ଟିକେ କାମ୍ କରବାର୍ ଅଛେ, ତ ମୁଇଁ ଇଟା ଯାଉଛେଁ ଆମର୍ ଖେତ୍କେ। ତ ଦେଖିପାରୁଥିବେ, ମୁଇଁ ହିଆଡ଼ର୍ ଖେତ୍କେ ଯିବାର୍ ଅଛେ, ତ ହେନକେ ଯିମି। ପହଞ୍ଚି ଗଲି ଖେତ୍କେ, ଆଉ ଇହାଦେକା ମୁଇଁ ଡାଲୁଆ ହିରୋ ହେମି। ପୁରା ପେଟା ବାନ୍ଧିଦେଲି ସବୁ, ପୁରା ଦେଖିପାରୁଥିବ ଖେତ୍ ସେ ଲାଷ୍ଟରୁ ଇନୁକେ ମୁଇଁ ସବୁ ଇଟା କରି ନନଷ୍ଟପ୍ ପୁରା କରିଛୁଁ ଆମେ। ହେ ଗାଇସ୍, ମୁଇଁ ଇଟା ଖେତୁ ଆସିକରି ଗାଧି ଗୁଧା କରି ଭାତ ଖି ଖୁଆ କରି ମୁଇଁ ଇଟା ଘରେ ଅଛେ। ଆଉ ମୁଇଁ ଭାବଲି ଭିଡିଓଟେ ବନେଇ ଦେସି, କାଁ ହେଲା ଯେ ବେଲେ ମୁଇଁ କାଲି ବରଗଡ଼ ଯାଇଥିଲି ବେଲେ ସପିଂ ଟିକେ କଲି, ତ ବହୁତ ଜିନିଷ ଦେଖିଲି, ବାକି ପସନ୍ଦ ନି ଆଇଲା। ତ ମତେ ଦରକାର ଥିଲା ଗୁଟେ ଟି ସାର୍ଟଟେ ଆଉ ଫେସ୍ ୱାଶଟେ, ତ ମୁଇଁ ସେ ଦୁଇଟା ଜିନିଷ ଆନିଛେ। ତ କେନ୍ତା ଦିଶୁଛେ ଆପଣମାନେ ସେ ଟି ସାର୍ଟକେ ଦେଖିବେ, ଆଉ କେନ୍ ଫେସ୍ ୱାଶ୍ ଆନିଛେ ଆପଣମାନଙ୍କୁ ଦେଖେଇ। ତ ମୁଇଁ ଇଟା ଆନିଛେ, ବ୍ଲାକ୍ ଟି ସାର୍ଟଟେ ଆନିଛେ, ତାର୍ ସାଙ୍ଗେ ମୁଇଁ ଆନିଛେ ଚାରକୋଲର ଗୁଟେ ଫେସ୍ ୱାଶଟେ। ତାପରେ ତାର୍ ଆର ଦିନ ଆମର୍ କଲେଜରେ ଫର୍ମ ଫିଲ୍ଅପ୍ ଥିଲା, ତ ସେଥିର ଲାଗି ବୋଲି ଆମେ ଏଇଟା ଆସିଛୁଁ ଫର୍ମ ଫିଲ୍ଅପ୍ କରି। ତ ଦେଖୁଥିବେ, ଏନ ଲେଡିଜ୍ ମାନେ ଫର୍ମ ଫିଲ୍ଅପ୍ କରୁଛନ୍, ତ ମୁଇଁ ଭାବଲି ଆମେ କେ ବସିଥିସୁଁ, ଏମକର୍ ପରେ ଆମେ ପଛେ କରମୁ। ତ ମୁଇଁ ଭାବଲି ଭ୍ଲଗ୍ ଟିକେ ବନେଇ ଦେସି, ଯେହେତୁ ବସିଛେଁ ସୁଜ୍ ବୋରିଂ ହେଇଯାଉଥିଲି, ତ ଭ୍ଲଗ୍ ବନେଇ ଦେସି ବୋଲି ଭାବଲି। ତ ମୁଇଁ ଭାବଲି ଏଇଛେଁ ତ କଲେଜ ଦେଖେଇ ଦେସି, ଇଟା ହଉଛେ ଆମର୍ କଲେଜ। ତ ଏଇଟା ଆମର୍ ତ ଲେଫ୍ଟ ସାଇଡ୍ରେ ଅଛେ ସାଇନ୍ସ ବାଲେକରଟା ଡିପାର୍ଟମେଣ୍ଟ, ଆଉ ଏଇଟା ହଉଛେ ଆମର୍ ଆର୍ଟ୍ସ ବାଲେକର ଡିପାର୍ଟମେଣ୍ଟ ଇଆଡ଼େ ଅଛେ। ତ ଦେଖୁଥିବ ଆମର୍ କଲେଜର ଭିଉଟା କେନ୍ତା ଅଛେ, ବେଶ ଦେଖ, ଦେଖିପାରୁଥିବ। ଆଉ ଏଇଟା ବିଲ୍ଡିଂ ମାନେ ଦେଖିପାରୁଥିବେ, ଏଇ ଉପରେ ଅଛେ, ଏଇଟା ହଉଛେ +2 ବାଲେକରଟା ଲେଫ୍ଟ ସାଇଡ୍ର ବିଲ୍ଡିଂ, ଆଉ ଏଇଟା ହଉଛେ ଆମର୍ ପଲିଟିକାଲ ସାଇନ୍ସ ଡିପାର୍ଟମେଣ୍ଟ, ଆଉ ଏଇଟା ହଉଛେ +2 ବାଲେକରଟା, ଆଉ ଏଇଟା ହଉଛେ ଆମର୍ ଅଫିସ୍, ନ୍ୟୁ ଅଫିସଟା। ଆଉ ମୁଇଁ ଦେଖେଇ ଦେସି, ଆଉ ଟିକେ ଆଗକେ ଯାଇକରି ଭିଉଟା ଦେଖେଇ ଦେସି। ଏଇଟା ହଉଛେ ସାଇନ୍ସ ଡିପାର୍ଟମେଣ୍ଟ ଅଛେ ସେ ସାଇଡ୍ରେ, ଆଉ ଏଇଟା ଆମର୍ ଆର୍ଟ୍ସ ବାଲେକରଟା। ତ ଏଇଟା ନ୍ୟୁ ଅଫିସ୍ ହେ, ଯାହା ଦେଖୁଛ। ଆଉ ଏଇଟା ମୁଇଁ ଯାଉଛେଁ, ଏଇଟା +2 ବାଲେକରଟା, ଆଉ ଇଆଡ଼େ ଅଫିସ୍ ଅଛେ। ଆଉ ଏଇଟା ଦେଖୁଥିବ ପୁରା, ଆଉ ଏଇଟା ମୁଇଁ ଯାଉଛେଁ, ଦେଖେଇଦେମି ଅଫିସ୍ ନ ଫର୍ମ ଫିଲ୍ଅପ୍ ଏଇଟା କରୁଛନ୍ ଇଆଡ଼େ ବୋଲେ। ଏଇଟା ହଉଛେ ଆମର୍ ଲାଇବ୍ରେରୀ ରୁମ୍। ଆଉ ଇଟା ଆମର୍ ଓଲ୍ଡ ଅଫିସ୍ ନୁ ଇଟା ଫର୍ମ ଫିଲ୍ଅପ୍ ଚାଲିଛେ, ତ ମୁଇଁ ଇଟା ଫର୍ମ ଫିଲ୍ଅପ୍ କରି ଆଇଛେଁ। ଦେଖୁଥିବେ, ବହୁତ ଷ୍ଟୁଡେଣ୍ଟ ମାନେ ଇଟା କରି ଆଇଛନ୍ ଫର୍ମ ଫିଲ୍ଅପ୍। ତ ଇଟା ହଉଛେ ଆମର୍ କଲେଜର ପ୍ଲେଗ୍ରାଉଣ୍ଡଟା। ତ ଦେଖିପାରୁଥିବେ, କଲେଜ ଟିକେ ଖାଲି ଖାଲି ଲାଗୁଥିବା। ତ କଲେଜରେ କେହି ନାଇଁ ନ, କାଏଁ ଯେ କି ଇଟା ହେଇଗଲାନ 2-3 ଆଡ଼େ, ତ ସଭେ ଛୁଟି ପାଇ ସାରଲେନ ଓ ଇଟା ଆମେ ଫର୍ମ ଫିଲ୍ଅପ୍ ଲାଗି ରହିଯାଇଛୁ, ସେଥିଲାଗି କଲେଜ ଟିକେ ଜମକ୍ ନି ଲାଗ୍ବା। ଆଉ ଇଟା ମୁଇଁ ଇଟା ଫର୍ମ ଫିଲ୍ଅପ୍ କରବାର୍ ଲାଗି ଆସିଛେଁ, ତ ଦେଖିପାରୁଥିବେ। ତ ଇଟା ଦେଖିପାରୁଥିବେ, ହିଷ୍ଟ୍ରି ଡିପାର୍ଟମେଣ୍ଟର ଇଟା କ୍ଲାସରୁମ୍ ବାହାରେ ଇଟା ସରସ୍ୱତୀ ମାତାଙ୍କର ଷ୍ଟାଚୁ ଅଛେ, ଆଉ ଇଟା ଓଡ଼ିଆ ଡିପାର୍ଟମେଣ୍ଟର କ୍ଲାସରୁମ୍ରେ ଇଟା ଗୋପବନ୍ଧୁ ଦାସଙ୍କର ଷ୍ଟାଚୁ ଅଛେ। ତ ହେ ଗାଇସ୍, ଫାଇନାଲି ଇହାଦେ ପେମେଣ୍ଟ କରିଦେଲି ଏଣ୍ଡ ଇହାଦେ ଇଟା ଆମେ ଘରକେ ଯିମୁ ନ। ତ ଫାଇନାଲି ଇଟା ଆମେ ଘରକେ ପଲେଇ ଆଇଲୁ। ଇଟା କଲେଜ ନୁ ଆମେ ଇଟା ପଲେଇ ଯାଉଛୁଁ, ଆମରଟା ପେମେଣ୍ଟ ହେଇଗଲା ସକ୍ସେସ୍। ଆଉ ଇଟା ଆମେ ଯାଉଛୁଁ, ଇଟା ବାଜିଗଲାନ, 4 ବାଜିଗଲାନ। ଆଉ ଇଟା ଆମେ ଯାଉଛୁଁ। ଆମକୁ ଦେଖ ତ, 3 ବଜେନୁ, ଏଇଟା 12 ବଜେନୁ କଲେଜ, ଯଦି 11 ବଜେନୁ କରିଥିତେ କି 10 ବଜେନୁ କରିଥିତେ, ଆମେ ପଲେଇ ସାରତାନ କି? ହଁ ତ। ଆମକୁ ଭୁକେ ମାରିଦେଲେ ଆଉ ହୋ ବୋଲିଦେନି ଯେ ନି ହଉଛେ ଦେ। ତ ହେନ୍ତା ଲୋକେ ହେନ୍ତା ହୋ ବୋଲବାର। ତମର ସାଇକେଲ ଏନ ବାହାରେ ରଖିଯାଅ। ତୁମର ସାଇକେଲ ଏନ ଅଛି। ସୋ ହେ ଗାଇସ୍, ଇଟା ମୁଇଁ ଇହାଦେକା ଇଟା ଆମର୍ ଢବା ଉପରକେ ଆସିଛେଁ। ମୁଇଁ ଇହାଦେ ନାସ୍ତା କରୁଛେଁ। ତ ଇହାଦେ ମୁଇଁ କାଣା ଖାଉଛେଁ ଦେଖୁନ୍ ଆପଣମାନେ। ତ ଆପଣମାନେ ଭାବୁଥିବେ ଇଟା କାଣା ଏ ବୋଲି, ତ ମୁଇଁ ଆପଣମାନଙ୍କୁ ଦେଖେଇ ଦେସି ଇଟା କାଣା ଏ ଯେ। ଦେଖିପାରୁଥିବେ, ଇଟା ମୁଇଁ ନେଇଯାଇଛେଁ ରସଗୁଲ୍ଲା ଦୁଇଟା, ଖଜୁର ପେଣି, ମିକ୍ସଚର୍ ଆଉ କଦେଲ। ଇଟା ନେଇଯାଇଛେଁ ସାନ୍ତରାଟେ, ଇଟା ନେଇଯାଇଛେଁ ସେଓ, ଆଉ ଇଟା ନେଇଯାଇଛେଁ ମୁଇଁ, ଇଟା କାଣା ଏ ବୋଲି ଭାବୁଥିବେ, ତ ଇଟା ମୁଇଁ ନେଇଯାଇଛେଁ। ପେନ୍ ସିଙ୍ଗଡ଼ା ବୋଲସନ୍, ଇଟା ଦେଖି ପାରୁଥିବେ, ପେନ୍ ସିଙ୍ଗଡ଼ା, ପେନ୍ ସିଙ୍ଗଡ଼ା ଏ। ତ ଗାଇସ୍, ମୁଇଁ ଇଟା ଖାଇଦେସି, ପରେ କଥା ଲାଗ୍ମା। ବହୁତ ମୁଇଁ ତ ଦେଖିକରି ରହି ନି ପାରବା, କାକା ଏନ୍ତା ଲାଗଲାନ, ମୁଇଁ ଖାଇଦେସି ନ, ପଛେ କଥା ଲାଗ୍ମା। ଇହାଦେ ନାଇଁ, ମୁଇଁ ଇଟା ଖାଇଦେସି, ପରେ କଥା ଲାଗ୍ମା।